ଆଜିର୍ ଗୋଟେ ନୂଆ ଭିଡିଓରେ ଆପଣମାନକେ ସ୍ୱାଗତ କରୁଛୁଁ। ତ ଆଜି ଜାନମା ଆମେ ବାର୍ଥ ସାର୍ଟିଫିକେଟ୍ର ଯେନ୍ ନୂଆ ୱେବସାଇଟ୍ ରହିଛେ, ସେ ବିଷୟରେ ଚର୍ଚ୍ଚା କର୍ମା। ତ ଫାଇନାଲି ଆଜି ଆସିଯାଇଛେ। ଆଜି ହେଲା ନଭେମ୍ବର 11 ତାରିଖ 2025। ତ ଆଜି ଡେଟ୍ରେ ନୂଆ ୱେବସାଇଟ୍ଟା ଲଞ୍ଚ ହେଇଛେ, ଆଉ ଆମେ ସେଟା କେନ୍ତା କରି ଦେଖିପାରମା, ସେନର୍ ବିଷୟରେ ଜାନିପାରମା, ସେଟା ମୁଇଁ ଆପଣମାନକେ ଦେଖାମି। ନୂଆ ୱେବସାଇଟ୍ଟା କେନ୍ତା କରି, ନୂଆ ୱେବସାଇଟ୍ରେ ଆମେ କେନ୍ତାରେ ଆପ୍ଲାଏ କରିପାରମୁ, ସେ ବିଷୟରେ ମୁଇଁ କହେମି। ତ ପୁରୁଣା ୱେବସାଇଟ୍ ଗଲା 6 ତାରିଖ ନାଇଟ୍ରୁ ବନ୍ଦ ହେଇଥିଲା 7 ବଜାରୁ। ତ ମୁଇଁ 6 ତାରିଖ ଦିନ ବି ଆପ୍ଲାଏ କରିଥିଲି, ସେ ବିଷୟରେ ବି କହେମି। ଗୋଟେ ସାର୍ଟିଫିକେଟ୍ ଆଉ ସେଟା ଆପ୍ରୁଭ୍ ବି ହେଇସାରିଛେ। ମୁଇଁ ପହଲା ଚେକ୍ କଲି ତ ସେତେବେଲେ ସାଇଟ୍ ଚାଲୁଥିଲା। ତ ଏବେ ପ୍ରୋସେସ୍ କରି କରି ଦେଖମା କାଣା ହେବା ଯେ ନୂଆ ୱେବସାଇଟ୍ରେ। ବାକି ଡିଟେଲ୍ସ ଜାନମା, ଅପସନ୍ କାଣା କାଣା ଦେଇଛେ, କେନ୍ ଜାଗାରେ ଯାଇକରି ଆମେ ଆପ୍ଲାଏ କରିପାରମୁ, ତାର୍ ସୁବିଧା କେନ୍ତା ଅଛେ। ତ ଦେଖୁନ୍, ପହଲା ଚ୍ୟାନେଲ୍ରେ ନୂଆ ଆସିଥିଲେ ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦଉନ୍ ଆଉ ବେଲ୍ ଆଇକନ୍ ଘଣ୍ଟିକେ ବଜେଇ ଦେବେ। ତ ଆଗକେ ଆମର୍ ଯେନ୍ ଭିଡିଓ ବି ଆସବା, ସେଟା ଆପଣମାନେ ଜଲ୍ଦି ପାଇପାରବେ। ତ ଦେଖୁନ୍, ପହଲା ଆପ୍ଲାଏ କରବାର୍ ଲାଗି ଆମକେ ଗୁଗଲ୍ରେ ଆସବାର୍ ପଡ଼ବା। ଗୁଗଲ୍ରେ ଟାଇପ୍ କର୍ମୁ ବାର୍ଥ ସାର୍ଟିଫିକେଟ୍ ଓଡ଼ିଶା। ତ ଦେଖୁନ୍, ଆଗରୁ ଏନ୍ତା ଅପସନ୍ ସେମ୍ ବାହାରୁଥିଲା, ତ ଏବେ ବି ଅପସନ୍ଟା ସେମ୍ ବାହାରିଛି। ତ ଏଇ ପ୍ରକାର ଭାବେ ଆମେ ବାର୍ଥ ସାର୍ଟିଫିକେଟ୍ର ଯେନ୍ ୱେବସାଇଟ୍ ରହିଛେ, ପହଲା ଲିଙ୍କରେ କ୍ଲିକ୍ କଲୁ। ଏଇଟା ଦେଖୁନ୍, ଏନ୍ତା କ୍ଲିକ୍ କର୍ମା ବେଲେ ତ ଏଇ ପ୍ରକାର ଭାବେ ଓପନ୍ ହେଇଯିବା। ତ ଆପଣମାନେ ଦେଖୁନ୍, ଯଦି ଡେସ୍କଟପ୍ ସାଇଟ୍ ଅନ୍ ନାଇଁ କରବେ ବେଲେ ଡେସ୍କଟପ୍ ସାଇଟ୍କେ ଅନ୍ କରିନେଲେ ଭଲ୍ ହେବା, କମ୍ପ୍ୟୁଟର ସିଷ୍ଟମ୍ର ଟାଇପ୍ର ଦେଖାବା। ତ ଦେଖୁନ୍, ଏଇ ପ୍ରକାର ଭାବେ ଆପଣ ଅନ୍ କରିନେବେ ଡେସ୍କଟପ୍ ସାଇଟ୍କେ, ଥ୍ରୀ ଲାଇନ୍କେ ଯାଇକରି। ତ ଏନ୍ତା ହେଲା। ଦେଖୁନ୍, ଇନ ଆମକେ ଅପସନ୍ ଦେଖୁଛେ, ଚାରଟା ଅପସନ୍ ଦେଇଛେ, apply to citizen service, download certificate ଆଉ ସାର୍ଟିଫିକେଟ୍ ଭେରିଫିକେସନ୍ ବୋଲିକରି। ତ ଇ ଜାଗାରେ ଆମକେ ସିଟିଜେନ୍ ସର୍ଭିସରେ କ୍ଲିକ୍ କରବାର୍ ପଡ଼ବା। ବାକିଟା ଆମେ ଡାଉନଲୋଡ୍, ଯଦି ସାର୍ଟିଫିକେଟ୍ ହେଇଯାଇଛେ ବେଲେ ସାର୍ଟିଫିକେଟ୍ ଡାଉନଲୋଡ୍ କରିପାରମା। ତ ଆମକେ ପହଲା ଦେଖୁନ୍ କ୍ଲିକ୍ କରବାର୍ ପଡ଼ବା ସିଟିଜେନ୍ ସର୍ଭିସରେ। ତ ସିଟିଜେନ୍ ସର୍ଭିସ ଆମେ କ୍ଲିକ୍ କଲୁ। ତାପରେ ଇନ ଅପସନ୍ ଦେଖୁଛେ ଆମକେ apply dates, apply certificate, registration status, ତାପରେ ରେଜିଷ୍ଟ୍ରେସନ୍ କରେକ୍ସନ୍, ଡୋମିସାଇଲ୍ ରେଜିଷ୍ଟ୍ରେସନ୍ ଆଉ ଚେକ୍ ଆପ୍ଲିକେସନ୍ ଷ୍ଟାଟସ୍, ଡାଉନଲୋଡ୍ ବୋଲିକରି ଦେଇଛେ। ତ ଇ ଭିତରେ ଆମକେ ପାଞ୍ଚଟା ଅପସନ୍ ଦେଇଛେ। ଆମେ ତ ଗୋଟେ ନମ୍ବର, ଯେନ୍ଟା କି ଆମେ ଆପ୍ଲାଏ କରବାର୍ ଲାଗି ପହଲା ଆପ୍ଲାଏ ସାର୍ଟିଫିକେଟ୍କେ ଯାଇକରି ଆପ୍ଲାଏ କରିପାରମା। 2 ନମ୍ବର ଅପସନ୍ ଦେଇଛେ, ଯଦି ବି ଆପଣମାନେ ହସ୍ପିଟାଲରେ 2 ନମ୍ବର ଅପସନ୍ ଦେଇଛେ ଆମକେ ରେଜିଷ୍ଟ୍ରେସନ୍ ଷ୍ଟାଟସ୍ରେ। ତ ଇନକ୍ ଯିବାର ଜରୁରୀ ନାଇଁ ପଡ଼େ, ହେଲେ ମୁଇଁ କହି ଦଉଛେଁ ରେଜିଷ୍ଟ୍ରେସନ୍ ହେଇଛେ କି ନାଇଁ ବୋଲିକରି ଆପଣମାନେ ଜାନିପାରବେ। ଯଦି ବି ଆପଣମାନେ ଆପ୍ଲାଏ କରୁଛନ୍ ବେଲେ ସେଟା ବାହାରି ଯିବା ଯେ ଆପଣମାନେ ଯଦି ରେଜିଷ୍ଟ୍ରେସନ୍ ହେଇଯାଇଛେ ବେଲେ ହିଁ ଆପଣମାନେ ସେନ ଚେକ୍ କରିପାରବେ। ଯଦି ରେଜିଷ୍ଟ୍ରେସନ୍ ହେଇଛେ ବେଲେ ଆପଣମାନେ ଆପ୍ଲାଏ କରିପାରବେ, ନାଇଁ ହେଲେ ନାଇଁ କରିପାରନ୍। ତ 3 ନମ୍ବର ଅପସନ୍ ଦେଇଛେ ରେଜିଷ୍ଟ୍ରେସନ୍ କରେକ୍ସନ୍। ଯଦି ବି ଆପଣମାନଙ୍କର ସାର୍ଟିଫିକେଟ୍ରେ କିମ୍ବା ଆପଣମାନଙ୍କର ଯେନ୍ ପହଲା ରେଜିଷ୍ଟ୍ରେସନ୍ ହେଇଥିସି, ସେନ ଯଦି କିଛି ଭୁଲ୍ ରହିଯାଇଛେ, ଭୁଲ୍ କାଣା ହେସି, ଆପଣଙ୍କର ହୁଏ କିମ୍ବା ଆଡ୍ରେସ୍ କିମ୍ବା ଆପଣଙ୍କର ଯଦି ବାପା ମାର୍ ନାଁର ସ୍ପେଲିଂ ମିଷ୍ଟେକ୍ ଥାଇପାରେ କି କେନ୍ଟା ବି ଥାଇପାରେ ବେଲେ ଆପଣମାନେ ସେନ ଯାଇକରି କରେକ୍ସନ୍ କରିପାରବେ। ତ ପହଲା ଦେଖୁନ୍, ଆପଣମାନେ ଆପ୍ଲାଏ ସାର୍ଟିଫିକେଟ୍କେ ଯିମା, ବାକିଟା ପରେ। ତ ଦେଖୁନ୍, ଆପ୍ଲାଏ ସାର୍ଟିଫିକେଟ୍କେ ଯାଉଛନ୍ ବେଲେ ଇନ ଦେଖେଇ ଦଉଛନ୍, ପହଲା ଦେଖେଇ ଦଉଛେ, "Processing of the application will take 7 working days. You can check your application status through check application status and download certificate." ଇ ଅପସନ୍କେ ଯାଇକରି ଚେକ୍ କରିପାରବେ। ତ ଆମେ ଇଟା କାଣା କହୁଛେ, ଆମେ ଯଦି ସାର୍ଟିଫିକେଟ୍ ଆପ୍ଲାଏ କରିଦେଲା ବେଲେ 7 ଦିନ ଭିତରେ ହେଇଯିବା ବୋଲିକରି କହୁଛେ। ୱାର୍କିଂ ଡେଜ୍ ଥିବାର କଥା, ଶନିବାର କି ଆମର ରବିବାର ସେନ୍ଟା ହଲିଡେ ଥିସି, ସେଦିନ ନାଇଁ ହେବାର କଥା। ସେତ୍କିରୁ 7 ଦିନ କାଉଣ୍ଟ କରବେ ବେଲେ ହେଇଯିବା ବୋଲୁଛେ। କ୍ଲୋଜ୍ କଲୁ। ତ ଇନେ ଦେଖେଇଦେଲା ଆମକେ, ଦେଖୁନ୍, ଇଟା କମ୍ପ୍ୟୁଟର ଟାଇପ୍ରେ ଓପନ୍ ହେଇଛେ। ତ ଆପଣମାନେ ବି ଏନ୍ତା ଡେସ୍କଟପ୍ କରବେ ବେଲେ ଏନ୍ତା କରି ଦେଖେଇଦେବା। ତ ମୁଇଁ ସିଧାସଳଖ ଦେଖେଇ ଦଉଛେ। ଡିଷ୍ଟ୍ରିକ୍ଟ ବଲାଙ୍ଗୀର ଆପଣଙ୍କର ଯେନ୍ଟା ରହିଛେ ସେଟା କରବେ। ତ ମୁଇଁ ଦେଖୁନ୍ ଆମର୍ ଡିଷ୍ଟ୍ରିକ୍ଟକେ ସିଲେକ୍ଟ କଲି। ତାପରେ 2 ନମ୍ବରରେ ଦେଇଛେ ରେଜିଷ୍ଟ୍ରେସନ୍ ୟୁନିଟ୍। ରେଜିଷ୍ଟ୍ରେସନ୍ ୟୁନିଟ୍ରେ କାଣା ଦେମା ନା ହସ୍ପିଟାଲ ଯେନ ରହିଛେ ସେନର୍ ହସ୍ପିଟାଲର ଦେଲେ। ତ ମୁଇଁ ସେମ୍ ପକେଇଦେଲି। ଦେଖୁନ୍, ଆମର ଯେହେତୁ ଯେନ୍ ହସ୍ପିଟାଲ ଆପଣମାନେ ଯାଇଥିବେ, ସେ ହସ୍ପିଟାଲର ଯେନ୍ ଟାଉନ୍ ରହିଛେ, ସେନର୍ ନାଁ ବାହାରୁଛେ ଏଇଟା। ତାପରେ ଇନ ରହିଛେ ଡେଟ୍ ଅଫ୍ ବାର୍ଥ। ଆପଣମାନଙ୍କର ଯେନ୍ଟା ବି ଡେଟ୍ ଅଫ୍ ବାର୍ଥ ରହିଛେ, ଯେନ୍ ଦିନ ଛୁଆ ଜନମ୍ ହେଇଛେ, ସେ ଡେଟ୍କେ ଦେଇଦେବେ ଇନ। ହେଇଗଲା। ତାପରେ ଇନ ଅପସନ୍ ଦେଇଛେ, ଦେଖୁନ୍, ସର୍ଚ୍ଚ ବାଇ ରେଜିଷ୍ଟ୍ରେସନ୍ ନମ୍ବର। ଯଦି ବି ରେଜିଷ୍ଟ୍ରେସନ୍ ନମ୍ବର ଜଣା ଅଛେ ହେଲେ କରବେ ସେନ। ତାପରେ ମୋବାଇଲ୍ ନମ୍ବରରେ ବି ସର୍ଚ୍ଚ କରି ହେବା। ତାପରେ ଆର୍ ଗୋଟେ ଦେଇଛେ ଯେ ଇନଷ୍ଟିଚ୍ୟୁସନ୍ ରିକ୍ୱେଷ୍ଟ ନମ୍ବର ବୋଲଛେ, ଇଟା ତ ଆମେ ନାଇଁ ଜାନୁ। 3 ନମ୍ବର ଅପସନ୍ ଛାଡ଼ି ଦେଇକରି 4 ନମ୍ବର ଅପସନ୍‌କେ ଯିବେ, ସର୍ଚ୍ଚ ବାଇ ଅଦର ଡିଟେଲ୍ସ। ତ ଇ ଜାଗାରେ ନିଜର ବାପାର ନାଁ ଆର୍ ମାର୍ ନାଁର ଫାର୍ଷ୍ଟ ଲେଟର୍, ଯେନ୍ ଇ ଫାର୍ଷ୍ଟ ନେମ୍ ଦେଇକରି, ମନେକର ଆପଣଙ୍କର ଲାଷ୍ଟ ନେମ୍‌କେ ଛାଡ଼ିଦେବେ, ଫାର୍ଷ୍ଟ ନେମ୍ ଯେନ୍ଟା ରହିଛେ, ମାନେ ସର୍ ନେମ୍ ଛାଡ଼ିଦେବେ, ଆପଣଙ୍କର ଟାଇଟେଲ୍ ଛାଡ଼ି ଦେଇକରି ଫାର୍ଷ୍ଟ ନେମ୍ ଦୁଇ ଲୋକର ନାଁ ଏଣ୍ଟର କରବେ, ପହଲା ମଦର, ତାପରେ ଫାଦର, ତାପରେ ଜେଣ୍ଡର ଦେଇଛେ ପୁଅ କି ଝିଅ, ତାପରେ ହସ୍ପିଟାଲ, କେନ୍ ହସ୍ପିଟାଲ, ସେ ହସ୍ପିଟାଲ ଡିଟେଲ୍ସ ଦେଇକରି ସର୍ଚ୍ଚ କରିପାରବେ। ଯଦି ବି ଇନ୍ କେସ୍ ଆପଣଙ୍କର ମୋବାଇଲ ନମ୍ବରରେ ଯଦି ନାଇଁ ବାହାରିଲା ବୋଇଲେ, ତ ଯେନ୍ଟା ବି ମୁଇଁ ତ ଆପ୍ଲାଏ କରିଦେଇଛେ ଅଲରେଡ଼ି, ମୋର୍ ପାଖେ ରେଜିଷ୍ଟ୍ରେସନ୍ ନମ୍ବର ଅଛେ, ମୁଇଁ ରେଜିଷ୍ଟ୍ରେସନ୍ ନମ୍ବରରେ ଚେକ୍ କରିପାରମି। ତ ଆପଣମାନେ ବି ଯେନ୍ଟା ରହିଛେ, ସେନ୍ତା ସୁବିଧା ହେବା ସେନ୍ତା କରବେ, ନାଇଁ ଜାନଲେ କମେଣ୍ଟ କରବେ, ମୁଇଁ ଆପଣଙ୍କୁ ରିପ୍ଲାଏ କରବାର୍ ଲାଗି ଚେଷ୍ଟା କରମି। ସାର୍ଟିଫିକେଟ୍ ଆପଣଙ୍କର ପାଖେ ଯଦି କରବାର୍ ସୁବିଧା ଅଛେ ବେଲେ କରିପାରବେ। ତ ଇନ ଆପ୍ଲାଏ କରବାର୍ ଲାଗି ଆମକେ କାଣା ଲାଗ୍ସି? ଆଧାର କାର୍ଡ଼ ମା ବାପାର ଆଉ ଡିସଚାର୍ଜ ସ୍ଲିପ୍ ଲାଗ୍ସି, ତ ନିଜେ ବି ଆପ୍ଲାଏ କରିପାରବେ। ତ ଦେଖୁନ୍, ସର୍ଚ୍ଚ ଅପସନ୍‌କେ ଯିମା। ତ ସର୍ଚ୍ଚ ଅପସନ୍ ଏତ୍କି ଡିଟେଲ୍ସ ଖାଲି ଦେଇଦେଲେ ବେଲେ ଇ ଭିତରୁ ଯେନ୍ଟା ବି ଗୁଟେ ଅପସନ୍ ଲାଗ୍ବା, ତାପରେ ଇଆଡ଼େ ଡିଟେଲ୍ସ ଠିକ୍ ଥିବା ବେଲେ ଆପଣଙ୍କର ଡିଟେଲ୍ସ ଇନ ବାହାରି ଯିବା। ତ ଦେଖୁନ୍, ଇନ ୱେବସାଇଟ୍‌ଟା ତଲେ ପ୍ରୋସେସ୍ ହଉଛେ, ଇଟା ହେଲା ପ୍ରୋସେସ୍ ହଉଛେ। ଦେଖୁନ୍, ଇ ଯେନ୍ ବ୍ଲୁ କଲର୍ ହଉଛେ। ତ ୱେବସାଇଟ୍‌ଟା ଆଜି ହିଁ ଲଞ୍ଚ ହେଇଛେ, ସେଥିର୍ ଲାଗି ବହୁତ ସ୍ଲୋରେ ଚାଲୁଛେ ୱେବସାଇଟ୍‌ଟା। ତ ସେଥିର୍ ଲାଗି ଆପଣମାନକେ ୱେଟ୍ କରବାର୍ ପଡ଼ବା। ହେଲେ ମୁଇଁ ଆପଣକେ ବେଶୀ ଟାଇମ୍ ନାଇଁ ନିଏ, ଏନ୍ତା କରି ହିଁ କରିପାରବେ। ଚେକ୍ କଲା ପରେ ଆପଣମାନଙ୍କର ଡିଟେଲ୍ସ ଯେନ୍ଟା ରହିଛେ ସେଟା ଦେଖେଇଦେବା, ତାପରେ ଆଗକେ ଆପ୍ଲାଏ କରିପାରବେ। ବାହାରିଲା ପରେ ଇନ ଗୋଟେ ଅପସନ୍ ବାହାରିବା ଲେଫ୍ଟ ସାଇଡ଼୍‌ରେ ଥ୍ରୀ ଡଟ୍‌ର, ସେନ ଯାଇକରି ଆପଣମାନେ କ୍ଲିକ୍ କଲେ ବେଲେ ଆପ୍ଲାଏ ଅପସନ୍‌ଟା ବାହାରି ଯିବା। ସେନ ଆପଣମାନେ ମୋବାଇଲ ନମ୍ବର ଦେବେ, ଯେନ୍ ନମ୍ବର ଆପଣ ଧରିଛନ୍, ରିସେଣ୍ଟଲି ହାତେ ଥିବା ସେ ନମ୍ବର ଦେବେ, କି ବା ଯେନ୍ଟା ୟୁଜ୍ କରୁଛନ୍ ଡେଲି ସେ ନମ୍ବର ଦେବେ ଆଉ ରେଜିଷ୍ଟ୍ରେସନ୍ କରବେ। ମୋବାଇଲ ନମ୍ବର ଭୁଲ କରବେ ବେଲେ ହଇରାଣ ହେବେ ଆପଣମାନେ। ନିଜେ ସାର୍ଟିଫିକେଟ୍ ଆପ୍ଲାଏ ହେଇଯିବା, ଆପ୍ରୁଭ୍ ବି ହେଇଯିବା, ହେଲେ ମୋବାଇଲ ନମ୍ବର ଭୁଲ ଥିଲେ ଡାଉନଲୋଡ଼ କରି ନାଇଁ ପାରନ୍। ସେନ ଫେର୍ ହସ୍ପିଟାଲ, ସେ ମ୍ୟୁନିସିପାଲିଟି ଯେନ ରହିଛେ, ସେନ ଯାଇକରି କରବେ ବେଲେ ହେଇପାରବା। ସେଥିର୍ଲାଗି ମୋବାଇଲ ନମ୍ବରକେ ଆପ୍ଲାଏ କଲା ବେଲେ ଧ୍ୟାନ ଦଉଥିବେ ସବୁବେଲେ। ତ ଦେଖୁନ୍, ଇ ପ୍ରକାର ଭାବେ ଅନଲାଇନ୍ କରିହେବା। ତାପରେ ମୁଇଁ ବ୍ୟାକ୍ କରୁଛେଁ, ଯଦି ବି ବୁଝି ନାଇଁ ପାରଲେ କମେଣ୍ଟ କରବେ। ତାପରେ ଯଦି ଆପ୍ଲାଏ ହେଇଗଲା ବେଲେ ଷ୍ଟାଟସ୍ କେନ୍ତା ଚେକ୍ କରବେ? ଇନ ଆସିକରି ଚେକ୍ କରବେ। ତ ଇନ ଆପଣଙ୍କର ସେମ୍ ରହିଛେ, ସେ ଯେନ୍ଟା ରହିଛେ ଆପଣଙ୍କର ଡିଷ୍ଟ୍ରିକ୍ଟ, ତାପରେ ଇନ ରେଜିଷ୍ଟ୍ରେସନ୍ ୟୁନିଟ୍ ମାନେ ହସ୍ପିଟାଲ, ଡେଟ୍ ଅଫ୍ ବାର୍ଥ ଦେବେ। ତାପରେ ଆପଣ ଯଦି ଆପ୍ଲାଏ କରିଦେଇଥିବେ ତ ଆପଣଙ୍କ ପାଖେ ଆପ୍ଲିକେସନ୍ ନମ୍ବର ଆଉ ରେଜିଷ୍ଟ୍ରେସନ୍ ନମ୍ବର ସେ ସ୍ଲିପ୍‌ଟା ବାହାରି ଯିବା। ତ ସେଟା ସେ ଭିତରୁ ଯେନ୍ଟା ବି ଦେଇକରି ଆପଣମାନେ ସର୍ଚ୍ଚ କରୁଛନ୍ ବେଲେ ଇନ ଦେଖୁନ୍, ଇନ ସର୍ଚ୍ଚ ଅପସନ୍‌ଟା ଏବେ ହାଇଡ୍ ହେଇଯାଇଛେ। ଇଟା ବି କଲର୍ ଆସିଯିବା, ଯେନ୍ଟା ମୋବାଇଲ ନମ୍ବର କିମ୍ବା ଯେନ୍ଟା ବି ଦଉଛନ୍ ବେଲେ ଇନ। ତ ସେଟା କରି କରି ଚେକ୍ କରିପାରବେ। ଆପ୍ରୁଭ୍ ହେଲା ବେଲେ ସେନ ସାର୍ଟିଫିକେଟ୍ ଆଭେଲେବଲ୍ ଦେଖେଇଦେବା। ତ ଆଗକେ ମୁଇଁ ଭିଡ଼ିଓଟା ବତାମି କେନ୍ତା କରି ଆପ୍ଲାଏ କରିପାରମା, କେନ୍ତା କରି କାଣା। ମୁଇଁ ଖାଲି ଇଟା ଜଷ୍ଟ ଦେଖେଇ ଦଉଛେ ଆପଣମାନକେ ଯେ କେନ୍ କେନ୍ ଅପସନ୍ ଦେଇଛେ, କେନ୍ତା କରି କରିହେବା ବୋଲିକରି। ଅପସନ୍‌ଟା ବହୁତ ସହଜିଆ ଦେଇଛେ, ବସ୍ ଟିକେ ଜଷ୍ଟ ଡାଉଟ୍, ନୂଆ ଯେହେତୁ ତ ଜାନବାର୍ ଲାଗି ଆମକେ ଟାଇମ୍ ଲାଗିପାରେ। ହେଲେ ବହୁତ ଅପସନ୍ ଭଲ୍ ଦେଇଛେ। ମୁଇଁ ପହଲା ଓପନ୍ କଲି ଯେତେବେଲେ, ତ ଭଲ୍ ଚାଲୁଥିଲା। ଆଉ ଆଗକେ କାଣା କରିହେବା, ସାର୍ଟିଫିକେଟ୍ ଡାଉନଲୋଡ଼ ଫାଉନଲୋଡ଼ କରିହେବା, କେନ୍ତାର କରବେ, କାଣା ହେବା, ମୁଇଁ ସବୁ ଭିଡ଼ିଓ ଡିଟେଲ୍ସଟା ବତାମି। ତ ଭିଡ଼ିଓଟା ଲମ୍ବା ହେଇଯାଇପାରେ, ସେଥିର୍ ଲାଗି ଇନ ଏଣ୍ଡ କରିଦେମା ଭିଡ଼ିଓକେ। ଯଦି ବି ଭିଡ଼ିଓ ଆପଣମାନକେ ଯଦି ଟିକେ ବି ଭଲ୍ ଲାଗିଥିଲା, କିଛି ବୁଝିପାରଲେ ବେଲେ ଆମର୍ ଚ୍ୟାନେଲ୍‌କେ ପ୍ଲିଜ୍ ସବସ୍କ୍ରାଇବ୍ କରିଦଉନ୍। କାଏଁଥିର୍ ଲାଗି ବେଲେ ଆମେ ଏନ୍ତା ପ୍ରକାର ନୂଆ ନୂଆ ଭିଡ଼ିଓ ଆମେ ଆନମା ଯେ ଏନ୍ତା କି ଆପଣମାନେ ପୁରା ସହଜରେ ବୁଝିପାରବେ ନିଜର ଭାଷାରେ। ତ ଭିଡ଼ିଓକେ ଇନ ଏଖା ଏଣ୍ଡ କରୁଛୁଁ।